Hello everyone, welcome to my channel କତୁଆ ଲାଇଫଷ୍ଟାଇଲ୍। 2 ନମ୍ବର ପାଲି ଆମେ ବୋଲବମ୍ ଆସିଛୁଁ ଭୀମଡୁଙ୍ଗରି। ଇଟା ହଉଛେ ବୋଟିଂ ସ୍ପଟ୍। ଇଟା ମୁଇଁ ଆଉ ବାପା। ଇଟା ହେଲା ଭୀମଡୁଙ୍ଗରି ପାର୍କ। ମୁଇଁ ଆଗେ ଅଛେଁ, ଇଟା ବାପା ପଛେ ଆସୁଛନ୍। ଦେଖ ବାପା। ଫାଇନାଲି ଆମେ ମନ୍ଦିରକେ ପହଞ୍ଚିଲୁ। ନନ୍ଦୀ ବାବାକେ ଦର୍ଶନ କଲୁ ବାହାରେ। ଲାଇନରେ ଅଛନ୍ ଆମର୍ ବୋଲବମ୍। ରଞ୍ଜନ କାକା ନାରା ଦଉଛନ୍ ଏଠି। ମୁଇଁ ଇଟା ଜଲାଭିଷେକ କରୁଛେଁ। ହର ହର ମହାଦେବ। ଇଟା ହଉଛେ ଭୀମଡୁଙ୍ଗରି ଉପରକେ ଯିବାର୍ ଲାଗି ରାସ୍ତା। ଜଲାଭିଷେକ କଲା ପରେ ଆମେ ଉପରକେ ବୁଲି ଯାଉଛୁଁ। ବାପା ଆର୍ ମୁଇଁ। ଜୟ ଗୁରୁ। ଜୟ ଜୁହାର, ଜୟ। ଇଟା ଆମର୍ ବୋଲବମ୍ ସଂଘର ସଭାପତି। ଚଢ଼ଲା, ଉତରି ଆଲା ନି। ଇଟା ଆମର୍ ବୋଲବମ୍ ପାର୍ଟିର ଅଧା ପିଲା ଉପରୁ ବୁଲିକିରି ପଲେଇ ଆସିଲେନ। ଇଟା ହଉଛେ ହନୁମାନ ଗୁମ୍ଫାକେ ଯିବାର ରାସ୍ତା। ହନୁମାନ ଗୁମ୍ଫା। हर हर महादेव, हर हर महादेव, हर हर महादेव, हर हर महादेव। बोल बम, बोल बम। ମୋର୍ ବାପା ବହୁତ ତଲେ ରହିଗଲେନ। ଇଟା ହଉଛେ ଜୟ ଭୀମ ବୁଢ଼ା ବାବା ମଠ। ଭିଡିଓ ଟିକେ ଲମ୍ବା ଅଛେ, ସ୍ପିଡ୍ କରିଦେଇଛେଁ ହେଥିର୍ ଲାଗି। ଚାଲ, ଆଗକେ କାଣା ଅଛେ ଯେ ଦେଖଉଛେଁ। ଇ ଜାଗାର୍ ନାଁଟେ ଦେଇଛେଁ ମୁଇଁ, Titanic Forest View Point of Bhimdungri। କେନ୍ତା ଲାଗଲା ଯେ କମେଣ୍ଟ କରବ ଇ ଜାଗାର୍ ନାଁ। ଦେଖି ପାରୁଥ ଇଆଡ଼େ ଭିଉ କେନ୍ତା ଅଛେ। ବାପା ଆସଲେ। ବାପାର୍ ସାଙ୍ଗେ ଏଟା ସେଲଫି ବାଲା ଭିଡିଓଟେ ବନାଲୁ ଏନ। ଭିଉ ଦେଖିକିରି ଉପରୁ ମୋର୍ ଗୋଡ଼ ହାତ ଦୁଖାଲଟା ଛାଡ଼ିଗଲା ସବୁ। ଏଟା ଆମେ ତଲକେ ଉତରୁଛୁଁ। ଭିଡିଓ ଦେଖୁଥାଅ, ଆଗକେ କାଣା ଅଛି ମୁଇଁ ଦେଖଉଛେଁ। ତଲକେ ଉତରିଲା ବେଲେ ରାଇଟ୍ ସାଇଡ୍ରେ ଗୁଟେ ସିଢ଼ି ଅଛେ। ଚାଲ, ମୁଇଁ ଦେଖଉଛେଁ କାଣା ଅଛେ ଇଆଡ଼େ ଯେ। ଇଆଡ଼େ ବି ଯଉଛୁଁ, ସିଢ଼ି ଅଛେ, କାଁ ମନ୍ଦିର ଅଛେ ଦେଖମା। ଇନ ଗୁଟେ କାଁ। ଇନ ତ ବୋଲବମ୍ ପିଲାମାନେ ଅଛନ୍, କିଛି ମନ୍ଦିର ଥାଇପାରେ। ଚାଲ, ଦେଖଉଛେଁ ମୁଇଁ। ଏଟା ହଉଛେ ବାବା ଭୀମାଶଙ୍କର ମନ୍ଦିର। ବାବା ଭୀମାଶଙ୍କର ଗୁମ୍ଫା ଭିତରେ ବିରାଜମାନ ହେଇକରି ଅଛନ୍। ବାବା ଭୀମାଶଙ୍କର। ଆମେ ଯାଉଛୁଁ, ହାଡ଼ା ଗୁମ୍ଫାଟେ ଅଛେ ପରେ, ଗୁମ୍ଫା। ଇନେ ବି ହେନ୍ତା ଟାଇଟାନିକ୍ ଭ୍ୟୁ ଟାଇପ୍ର ବନା ହେଇଛେ। ବାବା ଭୀମାଶଙ୍କର ପାଖେ ଏଇଟା ଅଛେ ଗୁଟେ ଗୁମ୍ଫା। ବାପା ଯାଇଛନ୍ ଆଗେ ଆଗେ। ଇଆଡ଼େ ବି ଏନ୍ତା ଫଟୋ ହେବାର୍ ଲାଗି ସ୍ପଟ୍ଟେ ବନା ହେଇଛେ। ଉପରକେ ଦେଖୁନ୍, ସିଢ଼ି ତ ଅଛେ, କାଣା ଅଛେ ଯେ ଉପରେ। କିଛି ନାଇଁନ ବୋଧେ। ନା, ସରିଗଲା। ତାପରେ ଉତରିମା ଯାଉଁ। ଭିଡିଓ ଟିକେ ବେଶୀ ଲମ୍ବା ଅଛେ, ସ୍ପିଡ୍ କରିଦେଇଛେ। ଏ ଗାଡ଼ି ନେ ଥିଲା ବେଲେ ଫୋନ୍ କରିଥିବା। ଇଟା ମୋର୍ କକା। ହଁ। ଗାଡ଼ି ଆନିକିରି ଆଇଛନ୍, ଛାଡ଼ିକିରି ପଲେଇ ଆଇଛନ୍, ବେକରିଆ ଲୋକଟି ଇଟା ପୁରା। ଫାଲତୁ ଲୋକ୍। ସୁପର ଫାଲତୁ। ହଁ, ଏ ଚାହା 5ଟା। ଏଟା ଆମର୍ ଗାଡ଼ି ଅଛେ ଏଇନା ସବୁ। ଇଟା ମୋର୍ କାକା ଆଗରୁ ବୁଲିକିରି ପଲେଇ ଆଇଲେନ ସବୁ। ସେ କାହେ। ଆମର୍ ପିଣ୍ଟୁ ଡ୍ରାଇଭର। ଯାଇଥିଲୁ ଭୀମପାହାଡ଼, ବୋଲବମ୍ କାୱଡ଼ିଆ ସଂଘ।